ପଶ୍ଚିମ ଓଡ଼ିଶା ଆମର୍ କଳାଟା ଭିନେ ଏ। ଆମର୍ 16 କଳା, 16 କଳା ଯେନ୍ଟା କି 16 ବିଶିଷ୍ଟ 16 କଳା ଆମର୍ ଥିସି, ଯେନ୍ଟା କି ଆମର୍ ପ୍ରାଚୀନ କାଲୁଁ ରହିଯାଇଛେ, ଆଇଛେ। ଇଥିରେ ଆମର୍ ଗୁଟେ କଳା ହଉଛେ ଯେ ବାନ୍ଧ କଳା, ଝୁଣ୍ଟି କଳା, ଇଟା ଗୁଟେ ଏ। ଝୁଣ୍ଟି ଯେନ୍ଟା ବାନ୍ଧ କଳା ସେଟେ। ଇ 16 କଳା ଭିତରେ ଆମର୍ ଯେନ୍ ଥିଲା ଆଗରୁ, ଇହାଦେ ସେଟା ଧୀରେ ଧୀରେ ଲୁକି ଯାଉଛେ। ବିଭିନ୍ନ କାବ୍ୟ କବିତାମାନଙ୍କୁ ଲେଖୁଛେଁ ଯେ ଆମର୍ ଯେତେବେଲେ ମହାଭାରତର ଚରିତ୍ର ଲେଖିଛେଁ, ଦ୍ରୌପଦୀର ବସ୍ତ୍ରହରଣ ଯେତେବେଲେ ହଉଛେ, ସେତେବେଲକେ ଦୁଶାସନ ଘିଚୁଛେ ଦ୍ରୌପଦୀର କପଟା, ସେତେବେଲକେ ସମ୍ବଲପୁରୀ କପଟା ବାହାରୁଛେ। ଯେ କବରା, କସରା, କଲିଆ, କସ୍ତା, ଅଂଛି, ପୁଟା, ମେଘେଇ, ନାରଗି, ମାଟିଆ, ଭାଗଲ, ଗେରୁଆ, ହଲ୍ଦି, ରୂପ ରଙ୍ଗିଆ, ଘି, ବାଇଙ୍ଗିନି, ଲାଲିଆ, ଫଗୁଆ, ଗୁଲାପି, ଶାଗରସିଆ, ବଉଲ, ମାଲିଆ, କକନ, ପଏର, ନାଗବନ୍ଧି, ଧଡ଼ିକମ୍, ଗୁଞ୍ଚା, ଗାରିଆ, ସକ୍ଟା, ପରିଆ, ପର୍ଦା ଫୁଲ, ପଦମ୍, ଧମନା, ଧଡ଼ିଆ, ଚନ୍ଦନ, କୁରିଆ, 10 ଫୁଲ ପରା ବନା, ଦେଉଲି କପଟା, ଦିହେଁ ଯାକ ବୁଟା, କୁଲେ ଆଁଚି ଘନ ଘନା, ଘିଚେ ଦୁଶାସନ କୃଷ୍ଣା ବସନ, କେତେ ରଙ୍ଗ ବିରଙ୍ଗିଆ, ହେଲେ ଇଆଣେ ଘିଚୁଛେ ସିଆଣେ ହଉଛେ ଗୁରେଇ ଉଲ୍ଟିଆ। ଘିଚି ଘିଚି କରି ହେଲା ଅଥା ବିଥା, ଫେକରେଇ ମାରେ ଧସି, ପର୍ବତ ଲେଖେ କପଟା ଗଦାଲାନ, ତାର ହାତ ଗୋଡ଼ ଗଲା ବସି। ସମ୍ବଲପୁରୀ କପଟା କେଭୁନୁ ତିଆରି ହେଲାନ, ଏଟା କହି ନାଇଁ ହୁଏ। କେନ୍ ଆଦିମ କାନୁ, କେନ୍ ମାନ୍ଧାତା ଅମଲୁ ହେଇଛେ ଯେ ତାର୍ ଲେଖାପଢ଼ା କିଛି ନାଇଁନ। ମନୁଷ୍ ନଙ୍ଗଲା ହଉଥିଲା, କଞ୍ଚା ଶିକାର ଖାଉଥିଲା, ଗଛେଁ ଶୋଉଥିଲା। ଧୀରେ ଧୀରେ କରି ଉନ୍ନତ ହେଲା, ପତର୍ ପିନ୍ଧଲା, ପତର୍ ନୁ ତେହେରୁ ଗଛର୍ ଛାଲି ପିନ୍ଧଲା, ଆଉ ଧୀରେ ଧୀରେ କରି ସେ ତାର୍ ମଗଜ ଖଟେଇ କରି କପାର୍ ସୂତାକେ ବନାଲା, ଆଉ କପଡ଼ା ପିନ୍ଧଲା। ତେହେରୁ ଧୀରେ ଧୀରେ କରି ଆଉ ସୁନ୍ଦର ଡିଜାଇନ କରି କରି ଯେତେବେଲକେ ବନାଲା, ଫୁଲ୍ ପକାଲା ସେତି। ସେ ଯେନ୍ମାନେ କି ସେ କପଡ଼ା ତିଆରି କଲେ, ତାହାକୁ କୁହାହେଲା ଭୁଲିଆ। ଭୁଲିଆମାନେ ବହୁତ ପୂର୍ବରୁ ଏମାନେ ପଲେଇ ଆଇଛନ୍। ଏମାନଙ୍କର ଘର୍ ଥିଲା ଆଗେ କାଶ୍ମୀର ପାଖେ ଥିଲା। କାଶ୍ମୀର ପାଖେ ଏମାନେ ଅଧିବାସୀ, ସେନ ବାସ କରୁଥିଲେ ଏମାନେ। ଆମର ଏଠିକାର କେନ୍ସି ରଜା ତାଙ୍କୁ ଡକାଲେ। ତ ଇମାନେ ଆସଲେ ସେଠାନୁ, ତାକୁ ଆନଲେ ଇନ କାମ କରବାର୍ ଲାଗି। ତ ସେ ଯେନ୍ ଆସଲେ, ଆସଲା ବେଲକେ ବାଟେ ଯେନ୍ ବାଟ ଭୁଲି ଗଲେ, ରାସ୍ତା ଭୁଲି ଗଲେ ଇମାନେ, ତ ତାଙ୍କୁ ଭୁଲିଆ ବୋଲିକରି କୁହାଗଲା। ସେ ଭୁଲିଆମାନେ ଆମର୍ ଦେଖତେ, ମାନେ, ଇଟା ତ ଯୁଗ୍ ଯୁଗ୍ ଧରିକରି କୋଶଲ ରାଏଜ୍ ଏ। କୋଶଲ ରାଏଜ୍ କେଭୁଁ ଥିଲା ଯେ ସେଟା ଯୁଗ୍ ଯୁଗ୍ ଧରିକରି ତ୍ରେତୟା ଯୁଗେ ଥିଲା କୌଶଲ୍ୟାର ମା ଘର୍, ଦ୍ୱାପର ଯୁଗେ ଥିଲା ନଗନଜିତ୍ ରାଜାର ଦେଶ୍। ତ ମୁଇଁ ସେଥି ବି ଲେଖିଛେଁ, ଯେହେତୁ କୋଶଲକେ ବିହା ହେଇଥିଲେ କୃଷ୍ଣ, ଆମର୍ ରାଏର୍ ରିକ୍ମା ଅଛେ ନଅ ଖଣ୍ଡ କପଟା ଦେବାର୍ଟା। କନିଆ ଘରକେ ବର୍ ଘରେ ନଅ ଖଣ୍ଡ କପଟା ଦେସନ୍। ପହେଲା ଦୁଆର୍ ମାଡ଼େନ୍ କପଟା ଦେସନ୍, ଗୁର୍ ଚୁରା କପଟା ଦେସନ୍, ମାଏସାର୍ କପଟା ଦେସନ୍, ଆଏସାର୍ କପଟା ଦେସନ୍, ଆଉ କାକି ସାର୍, ବଡ଼ି ସାର୍ ଦେସନ୍। ତା ପିନ୍ଧେଇ ନେବାର୍ଟା ଗୁଟେ ଅଲଗା କପଟା, ତାପରେ ଘସିଏନ୍କେ ଦେବାର୍ଟା, ସେ ଯେତେବେଲେ ଖଟି ଯିବା, ଘସିଏନ୍ ଭାଇଜି ଗାଁର ସେବା କରୁଥିଲା, ତାହାକେ କପଟା ଖଣ୍ଡେ ହଲକାଟା ଗୁଟେ ଦେବାର୍ ଟିକେ ପଡ଼୍ସି। ତ କୃଷ୍ଣ ମହାପୁରୁ କାହାର କାହାର ଲାଗି କାଏଁ କାଏଁ କପଟା ଆଣିଥିଲେ, ସେଟା ବି ଲେଖିଛେଁ ମୁଇଁ। ସମ୍ବଲପୁରୀ କପଟା ପିନ୍ଧେଇ ନେବାର୍ଟା ବନା ଲୁଗା, ସେଟା ଉଚ୍ଚା ଦର୍ଜାର ଜମିଦାର ଗଉଁତିଆ ଘରର୍ ଝିମାନେ ଯେତେବେଲେ ଖଟି ଯାଉଥିଲେ, ବନା ଲୁଗା ପିନ୍ଧୁଥିଲେ ବଡ଼ ଘରର୍ ଝିମାନେ। ଇଟା ବହୁତ ପୁରୁଣା ଏ। କେତେ ଠାନୁ କେତେ ସମୟରେ ହଉଛେ ଯେ ଆମକୁ ବି ଭଲ୍ କରି ଜଣା ନାଇଁନ। ବର୍ତ୍ତମାନ ତ ମୁଇଁ ଇହାଦେ ତ ମୁଇଁ କରୁଛେଁ, ମୋର୍ ବାପା କରୁଥିଲେ, ମୋର୍ ଅଜା କରୁଥିଲେ, ତାଙ୍କର୍ ଉପରକେ ଆର୍ ବି କେତେ ପୁରଖା ହେଲାନ କରୁଥିଲେ ସେମାନେ, ମତେ ଭଲ୍ କରି ଜଣା ନାଇଁନ। ଯେତେବେଲେ ଇଂରେଜ ଶାସନ ଆମର ଭାରତରେ ଥିଲା, ସେ ସମୟରେ ଆମର୍ ଇ ବରପାଲି ଗାଁନ ଗୋଟେ ତାଙ୍କର ହସ୍ପିଟାଲଟେ ଥିଲା। ସେ ହସ୍ପିଟାଲ ସାଙ୍ଗରେ ସେମାନେ ଗୋଟେ ସୋସାଇଟିଟେ କରିଥିଲେ, ବୁଣାକାର ମାନଙ୍କର ଲାଗି ଗୋଟେ ସୋସାଇଟି କରିଥିଲେ। ତ ସେ ସୋସାଇଟିଟା ଥିଲା, ସେନ ସେମାନେ ଗୋଟେ ବହିଟେ, ସେନ ଦୁଇଟା ବହି ସେମାନେ ରଖିଥିଲେ। ଯେନ୍ ବହିଟା କି ଥିଲା ଯେ ସେନ ଆମର ଓଡ଼ିଶାର ଚିତ୍ରକଲା ଥିଲା, ମନ୍ଦିର ଚିତ୍ରକଲା ଗୁଡ଼ାକ, ଆମର ତିନି ମନ୍ଦିର, ଜଗନ୍ନାଥ ମନ୍ଦିର, ଲିଙ୍ଗରାଜ ମନ୍ଦିର, କୋଣାର୍କ ମନ୍ଦିର ଚିତ୍ରକଳା ଉପରେ ସବୁ ଡିଜାଇନ ଥିଲା ସେନ। ତ ଆମର ପୂର୍ବ ପିଢ଼ି ଯେନ୍ ମାନେ ସେ ଯେନ୍ ଶାଢ଼ୀ ତିଆରି କରିଛନ୍ ବା ଯାହା ହେଇଛେ, ସବୁ ସେ ମନ୍ଦିର ଚିତ୍ରକଳା ଉପରୁ ଆଇଛେ। ଆର୍ ଇଂରେଜ ମାନେ ବି ସେଟାକେ ପହେଲା କରିକି ସେମାନେ ସେ କାଢ଼ି କରି ଆଇଛନ୍ ସେନୁ, ସେ ମନ୍ଦିର ଚିତ୍ରକଲାନୁ ସେମାନେ ଫଟୋ କରିକି ଆଇଛନ୍, ଆର୍ ସେ ଫଟୋକେ ସେ ବହିନ ଦେଇଛନ୍। ଆର୍ ସେଟାକେ ଦେଖିକରି ଆମର୍ ଲୋକମାନେ ବି, ଆମର୍ ପୁରୁଣା ପୂର୍ବଜମାନେ ବି, ସେମାନେ ବି ସେନୁ ଅନୁକରଣ କରି କରି ଇ ସବୁ କାମଟା କରିଛନ୍। ଆର୍ ସମ୍ବଲପୁରୀ ଲୁଗା ଉପରେ ସେ ସବୁ ପ୍ରସ୍ତୁତ ହେଇଛେ। ଆର୍ ଅଦ୍ୟାବଧି ବି ଚାଲି ଆସିଛେ ସେଟା। ପ୍ରଥମରୁ ଇଟାକେ କରାଯିବା ଗୁଟେ କାଗଜ ଉପରେ, ଗୁଟେ କାଗଜ ଉପରେ ଡ୍ରଇଂ ବନାଯିବା, ଡ୍ରଇଂ। ଫୁଲ ଗୁଟେ ଡିଜାଇନ ହେଲା, ଫୁଲ ହେଲା, ମାଛ ଫୁଲ। ମେନ୍ ଫ୍ୟାକ୍ଟ ହଉଛେ ୟାର ଟ୍ରେଡିସନାଲ। ଏ ଯେନ୍ ଟ୍ରେଡିସନାଲ ହେଇଛେ, ଇଟାକେ ପହେଲା ନମ୍ବର ଆମେ ଇଟାକେ ଗୁଟେ ଫୁଲ ତିଆରି କରମୁ, ଫୁଲଟେ, ଫୁଲ, ମାଛ ଫୁଲ। ପୂର୍ବ ଜମାନାରେ ବି ଆମର ଯେନ୍ ଆମର ଥିଲେ ଲୋକମାନେ, ଆମର ଅଜା ଆଈମାନେ ବି ଥିଲେ, ସେମାନେ କହୁଥିଲେ ମାଛ ଫୁଲ। ତାପରେ ସେଟା କାଣା ହେବା, ସେଟାକେ ଆମେ କେନ୍ ସୂତାରେ ତିଆରି କରମୁ, କାଣା ବନାମୁ? ଧରୁନ୍ ଯେ ଆମେ ଶାଢ଼ୀ ବନାମୁ, କି ସାଟିନ୍ କପଡ଼ା ବନାମୁ, କି ଗାମଛା ବନାମୁ, କି ଓହ୍ନି ବନାମୁ, କି ଷ୍ଟୋଲ୍ ବନାମୁ, କି ସ୍କାର୍ଫ ବନାମୁ, କାଣା ବନାମୁ, ତାର୍ ଗୁଟେ ମେଜରମେଣ୍ଟ ନେଇକରି କେନ୍ ଡିଜାଇନ ତିଆରି କରାଯିବା, ସେ ସବୁକେ ଗୁଟେ ଆମେ ପେପରରେ ପହେଲା ଡ୍ରଇଂ ତିଆରି କରମୁ। ତାପରେ କେତେ ନମ୍ବର ସୂତାରେ ତିଆରି ହେବା? 120 ନମ୍ବର ସୂତା ସବୁରୁ ଫାଇନ୍ ହେ, 120, ତାପରେ 100, ତାପରେ 80। ଆର୍ ବି ତଲକେ ଅଛେ ଯେ ସେଟା ବେଶୀ କାମ କାର୍ଯ୍ୟକାରୀ ନାଇଁ ହୁଏ। ଇ ସୂତାମାନଙ୍କୁ ଆମେ ସେଟା ତିଆରି କରମୁ ବଏଲେ ଗୁଟେ ଇଞ୍ଚରେ ବସତି କେତେ ହେବା, କେତେ କାଡ଼ି, କାଡ଼ି କୁହାଯାଏ। ଦୁଇଟା ସୂତାକେ ଗୁଟେ କାଡ଼ି, ସେ ଆକାରେ ବୁଣାଯିବା। ତ ନମ୍ବର ଉପରେ ସେଟା ମାନେ ତିଆରି ହେବା, ମେଜରମେଣ୍ଟ ହେବା, 1 ଇଞ୍ଚ ବସତିରେ କେତେ କାଡ଼ି ଆସବା ଯେ। ତାର୍ ସେ ହିସାବରେ ସେ ଡ୍ରଇଂଟା ତିଆରି ହେଇଥିବା, ସେଟାକେ ଆନିକରି ଆମେ କମଡ଼ା ବୋଲିକରି ଗୁଟେ ଜାଗା ଅଛେ, ପହେଲା ସୂତାକେ ଆନମୁ, ସୂତା ଗୁଟେ ଉଫୁନ୍ନାରେ ପହେଲା, ଉଫୁନ୍ନାର ଅସାରିନ ଉକୁଲା ଯିବା ସୂତାକେ। ସେ ଉକୁଲା ସୂତାକେ ଜନ୍ତୁର୍ନ ପୁରା ଯିବା ତାର ମେଜରମେଣ୍ଟରେ। ସେ ଜନ୍ତୁର୍ନୁ ଫେର୍ କାଣା କରାଯିବା, ତାହାକେ ଆନିକରି ଆମେ ସେ କମଡ଼ାରେ ଫେର୍ ସେଟିଂ କରମୁ। କମଡ଼ାରେ ସେଟିଂ ହେବା, କମଡ଼ାରେ ସେଟିଂ ହେଲା ପରେ ତାହାକେ ଆମେ ସେ ଯେନ୍ ଡିଜାଇନଟା ହେଇଥିବା, ତଲେ ଯେନ୍ ମାନେ ଫଟୋଟା କରାହେଇଥିବା, ସେଟାକେ ଆନିକରି ଇତାର୍ ଉପରେ ଆମେ ତାହାକେ ବାନ୍ଧମୁ। ବାନ୍ଧି ସାରିଲା ପରେ ତାହାକେ ରଙ୍ଗ କରମୁ। ରଙ୍ଗ କରି ସାରିଲା ପରେ ଯଦି ଫୁଲଟା ଲାଲ୍ ହେଲା, ବାହାରଟା କଲା ହେଲା, ଫେର୍ ଘୁର୍ଣ୍ଣି କରବାରେ ପଡ଼ବା, ଘୁର୍ଣ୍ଣି କରାଯିବା। ଘୁର୍ଣ୍ଣି କରି କରି ଫେର୍ ପହେଲା ତ ଆମେ ଲାଲ୍ ରଙ୍ଗ କରମୁ, ହଲଦିଆ ରଙ୍ଗ କରମୁ, ଲାଷ୍ଟ ପ୍ରୋସେସ୍ ହେଲା ଆମର୍ କଲା ରଙ୍ଗ। କଲା ରଙ୍ଗ ହେଇଗଲେ କାମ ସରିଗଲା। ତେନୁ ତାହାକେ ଆମେ ଖୁଲିଦେମୁ ସବୁ, ଖୁଲି ଖୁଲା ଦେଇକରି ସେଟାକେ ତେନୁ ଆମେ ଯେନ୍ ଆମର୍ ମଙ୍ଗା ଅଛେ, ମଙ୍ଗାଥି ତେନୁ ଆନିକରି ତାହାକେ ଫାଡ଼ି କରି ସବୁ କମ୍କେ ଫାଡ଼ି ଦେମୁ ଆର୍ ଆନିକରି ବୁନମୁ। ବୁନଲା ପରେ ଲୁଗା ତିଆରି ହେବା। ଆମର୍ ସମ୍ବଲପୁରୀ କାମଟା ଏଇଟା ଏ ଯେ ଆମର୍ ହଉଛେ ଫାଇନ୍ ଆର୍ଟ। ଆମର୍ କାମ ହଉଛେ ଫାଇନ୍ ଆର୍ଟ। ଆମେ ଯେନ୍ ଫାଇନ୍ ଆର୍ଟ କରୁଛୁଁ, ଇଟା ଅନ୍ୟ କୌଣସି ଜାଗାରେ ନାଇଁ ହେଇପାରେ। ଯାହା କରୁଛନ୍ ସବୁ ଡୁପ୍ଲିକେଟ୍ କାମ କରବେ, ତାକର୍ କାମ ଗୁଡ଼ାକ, ତାକର୍ ଡିଜାଇନ୍ ଗୁଡ଼ାକ ସବୁ ରଫ୍ ଡିଜାଇନ୍ ଆସବା। ସେଥିର୍ ଲାଗି ଆମର୍ ମହତ୍ଵ ବେଶୀ କରି ଅଛେ ଆମର୍ ସମ୍ବଲପୁରୀ ବୋଲିକରି। ଇସ୍ପରେ ବୋଇଲେ ଇଣ୍ଡୋନେସିଆରେ ବି ହଉଛେ, କିନ୍ତୁ ତାଙ୍କର୍ ଡିଜାଇନ୍ ମାନେ ସବୁ ଭିନ୍ନ ଟାଇପ୍ର ଡିଜାଇନ୍। ଆମର୍ ଯଦି ଦେଖୁଁ, ଆମେ ପ୍ରାକୃତିକ ଡିଜାଇନ୍ ଯାହାକେ କୁହାଯାଉଛେ, ଆମର୍ ସେଇ ପ୍ରାକୃତିକ ଡିଜାଇନ୍ ଆମ ସମ୍ବଲପୁରୀରେ ହିଁ କେବଳ ସମ୍ଭବ ହେଇପାରେ। ଧରୁନ୍, ମୁଁ ଆପଣଙ୍କୁ ଗୋଟେ କଥା କହୁଛି ଯେ ମୋର୍ ବାପା ମତେ ଶିଖାଲେ, ଯେତେବେଲେ ମତେ ଟ୍ରେନିଂ ଦେଲେ, "ବାବୁ, ତୁ ଗୋଟେ କାମ କର, ତୁଇ ଗୋଟେ କାମ କର।" ମୁଁ ଯେତେବେଲେ ବାପାଙ୍କ ଠାରୁ ଶିକ୍ଷା ଆନଲି, "ତୁଇ ଗୋଟେ ଗୋଲଟେ ତିଆରି କର, ଗୋଲ, ରାଉଣ୍ଡ ଗୋଲଟେ ତିଆରି କର। ରାଉଣ୍ଡ ଗୋଲଟା ଯଦି ତୋର ଠିକ୍ ହେଇଗଲା ବୋଇଲେ ତୁଇ ସବୁ କାମରେ ସକ୍ସେସ୍ ହେଇଯିବୁ, ଜିତିଯିବୁ।" କିନ୍ତୁ ସେ ରାଉଣ୍ଡ ଗୋଲଟା କେହି କରି ନାଇଁ ପାରନ୍, ସମ୍ଭବ ନୁହେଁ, ସମସ୍ତଙ୍କର ହାତରେ ନାଇଁ ହେଇପାରେ। ଏଠିକାର କଥା ମୁଇଁ ବର୍ତ୍ତମାନ କହୁଛେ, ଆମ ସମ୍ବଲପୁରୀରେ ବି କହୁଛେ, ବହୁତ କଳାକାର ଅଛନ୍, ବହୁତ କରି ଆସିଛନ୍, କିନ୍ତୁ ରାଉଣ୍ଡଟା ନାଇଁ ହେଇପାରେ। ବହୁତ ପୁରୁଣା କଥା ଏଇଟା ହଉଛେ। ମୋର୍ ଅଜା ଯେତେବେଳେ କରୁଥିଲେ, ଗୋଟେ ପଦମଟେ ବାନ୍ଧୁଥିଲେ, ପଦମଟେ ବାନ୍ଧୁଥିଲେ। ଆଉ ବିଜେପୁର ବଜାରେ କପଡ଼ା ବିକୁଥିଲେ ମୋର୍ ଅଜା। ବିଜେପୁର ବଜାର ବୋଲିକରି ଗୋଟେ ବଜାର ଥିଲା, ବହୁତ ପୁରୁଣା, 100-200 ବର୍ଷ ପୁରୁଣା ବଜାର। ସେନ ସେ କପଡ଼ା ବିକୁଥିଲେ ଯେ ବର୍ଜ ଭୁଲିଆ, ମୋର୍ ଅଜାର ନାଁ ବର୍ଜ ଭୁଲିଆ। ବର୍ଜ ଭୁଲିଆର କପଡ଼ା ଯେତେବେଲେ ସେ ବୁନିକରି ନେଇକରି ବଜାରେ ଥୁଇଦେବା, ଇଟା ବର୍ଜ ଭୁଲିଆର କପଡ଼ା ବଲନ୍। ସେ କପଡ଼ା କେନ୍ତା ଥିଲା, ସେ ମହତ୍ଵ ଦେଖୁନ୍। ଇଟା 1800 ମସିହାର ଲାଷ୍ଟ ସୀମାର କଥା ମୁଇଁ କହୁଛେଁ। ମାନେ ତାର୍ ମହତ୍ଵ ଏତ୍କି ଥିଲା ସେ ଶାଢ଼ୀର, ଗୁଟେ ଶାଢ଼ୀର ଏତ୍କି ଓଜନ ଥିଲା, ଏତ୍କି ଦାମିକା ଥିଲା ଶାଢ଼ୀଟା ଯେ ଗୁଟେ ବିହାଟେ ହେଇପାରୁଥିଲା। ଗୁଟେ ବାନ୍ଧକାରର ଗୁଟେ ବାରିକ ସୂତାର କାମ କରାହେଇଛେ, ଇତାର ନାଁ ହଉଛେ ଅପକୋ ଶାଢ଼ୀ। ବେଲେ ଯେନ୍ ଅପକୋ ଶାଢ଼ୀଟା ଅଛେ, ଇ ଶାଢ଼ୀଟା ଆମର୍ ବାନ୍ଧ ଉପରେ ଗୁଟେ ବାନ୍ଧରେ ସବୁ ପୁରା ବଡି କାମ କରାହେଇଛେ। ଆଉ ଇଟା ହେଇକିରି ଆମେ ଗୋଲ୍ଡ କାମ, ଇଟା 6 ମାସରେ ଗୁଟେ ତିଆର ହେବା। ତାର ଆଗରୁ ମତେ କେହି କହିଲେ ମୁଇଁ ନାଇଁ ଦେଇପାରେ। ଇଟା ଆମର ହଉଛେ ସମ୍ବଲପୁରର ଜଙ୍ଗଲ ଶାଢ଼ୀ। ଇ ଜଙ୍ଗଲରେ ଆମର ସମ୍ବଲପୁରଟା ହିଁ ଜଙ୍ଗଲ ହେ। ଆଗ ଆଦିବାସୀ ଏରିଆ ନେଇକିରି ଜଙ୍ଗଲ ହଉଥିଲା। ଏଇଟା ହଉଛେ ଆମର୍ ସିଂହଟା ମେନ୍। ପୁରା ଜଙ୍ଗଲ ଯେନ୍ତି, ଜଙ୍ଗଲରେ ଯେତ୍କିରି ଏରିଆରେ ପୁରା ନେଇକିରି ଜଙ୍ଗଲକେ ବନେଇକିରି ଏଇଟା ଶାଢ଼ୀ ବନା ହେଇଛେ। ଇଟା 84 ମସିହାର କଥା ମୁଇଁ କହୁଛେଁ। ଆମର୍ ସମ୍ବଲପୁରୀ ବସ୍ତ୍ରାଳୟ ଇନ ଖ୍ୟାତନାମା ଗୁଟେ ଅନୁଷ୍ଠାନ ହେ, ସମ୍ବଲପୁରୀ ବସ୍ତ୍ରାଳୟ। ସେନ ମହିମା ଶାଢ଼ୀ ବୋଲିକିରି ଗୁଟେ ଶାଢ଼ୀ ତିଆରି ହେଇଥିଲା, ଯେ ସେନ କୋଣାର୍କ ଚକ ସେମାନେ ବନେଇଥିଲେ, ଯେ ଏନ୍ତା ଛଅ ଖୁଟିଆ ହେଇକରି ତିଆରି ହଉଥିଲା କୋଣାର୍କ ଚକ। ଛଅ ଖୁଟିଆ ହେଇକରି କୋଣାର୍କ ଚକ ତିଆରି ହଉଥିଲା। ସେଟାକେ ମତେ ସମ୍ବଲପୁରୀ ବସ୍ତ୍ରାଳୟର ମ୍ୟାନେଜିଂ ଡାଇରେକ୍ଟର ମତେ ପହେଲା କହିଲେ, "ବାବୁ, ଏଇ ଡିଜାଇନଟା ତୁଇ କର ଯେ ପୁରା ଗୋଲ କରିକି ବନା, ଗୋଟେ ସୁନ୍ଦର କରି ଡିଜାଇନ ବନା।" ଯେତେବେଲେ ପହେଲା ମୁଇଁ ମୋର୍ ଗ୍ରାଫରେ, ମୋର୍ ଡ୍ରଇଂ ଚିତ୍ରକଲାରେ, ମୋର୍ ରାଉଣ୍ଡରରେ ମୁଇଁ ସେଟାକେ ପକେଇ କରି ମୋର୍ ମେଜରମେଣ୍ଟରେ ମୁଇଁ ତିଆରି କଲି, ପୁରା ଗୋଲ ମୁଇଁ ଧରି ଆସିଲି କୋଣାର୍କ ଚକ। ସେ ଯେତେବେଲେ କପଡ଼ା ମୁଇଁ ତିଆରି କରିକି ନେଇକରି ତାଙ୍କର୍ ଟେବୁଲ୍ ଉପରେ ଥୁଇଦେଲି, ସେମାନେ ଦେଖିଲେ ସେ ଶାଢ଼ୀକେ ଆର୍ ବୋଇଲେ କି, "ଇ ଚକଟା ଏତେ ସୁନ୍ଦର ହେଇଛେ, ହେଁ, ପୁରା ଗୁଟେ ସୁଦର୍ଶନ ଚକା ଯେନ୍ତା ସୁନ୍ଦର, ସୁଦର୍ଶନ ଚକାଟା ଯେନ୍ତା ଗୋଲ, ହେଁ, ବୋଇଲେ ଇ ଶାଢ଼ୀର ଚକଟା ବି ଏନ୍ତା ଗୋଲ ହେଇଗଲା, କେହି ଆଜି ପର୍ଯ୍ୟନ୍ତ କରି ନାଇଥିଲେ। ବୋଇଲେ ଶାଢ଼ୀର ନାଁ ଆମେ ସୁଦର୍ଶନ ହିଁ ଦେଇଦେବୁ।" ଗୋଟେ ଗୋଟେ ଡ୍ୟାନ୍ସ ଶାଢ଼ୀ ଆମର୍ ଓଡ଼ିଶାର କଲଚର, ଯେନ୍ କଲର୍ ଭରେଇକିରି ଯେନ୍ ଡ୍ୟାନ୍ସ ଅଛେ, ସବୁ ଆମର୍ ସମ୍ବଲପୁରୀ ହଉ, ଓଡ଼ିଶାକେ ହଉ, ପୁରା ଆମର୍ ଓଡ଼ିଶାର କଲଚର ଆର୍ ଓଡ଼ିଶୀ ଡ୍ୟାନ୍ସ ଏଇଟା ବିଶ୍ୱରେ ପରିଚିତ ଅଛି ଯେ ଏଇଟା ଆମର୍ ଲାଗି ବହୁତ ମେହନତର କାମ ଏ ବୋଲି ଆମର ଏଇଟା ସବୁ ଆମେ ଓଡ଼ିଶାକେ, ଓଡ଼ିଶୀ ଡ୍ୟାନ୍ସକେ ଆମେ ମହତ୍ୱ ଦେଇକିରି ତିଆର କରିଛୁ। ତ ଆମର୍ ଯେନ୍ ସ୍ୱତନ୍ତ୍ରତାଟା ସମ୍ବଲପୁରୀର ଅଛେ, ଆମର୍ ଯେନ୍ ମେଜରମେଣ୍ଟଟା ଅଛେ, କାଡ଼ି, ବସତି, କଲର୍ ଉପରେ ଯେନ୍ ଆମେ ଯେନ୍ କାମଟା କରୁଛୁଁ, ହେଁ, ଇଟା କିହେ କରି ନାଇଁ ପାରନ୍। ନକଲ କରବେ, କିନ୍ତୁ ଆମର୍ ସମ୍ବଲପୁରୀକେ ନାଇଁ ପାରନ୍ ସେମାନେ, କେଭେ ବି ନାଇଁ କରିପାରନ୍ ଇମାନେ। ଆମର୍ ଗୁଟେ ସ୍ୱତନ୍ତ୍ରତା ସବୁଦିନେ ଅଛେ ଆର୍ ରହେବା ଇଟା। ଫାଇନ୍ ଆର୍ଟ, ଯେନ୍ ସମ୍ବଲପୁରୀ କୁହାଯାଏ, ସମ୍ବଲପୁରୀ ଯେନ୍ ପୁରୁଣା ନାଁ ଅଛେ, ଧରୁନ୍ ଗୁଟେ ବିଚିତ୍ରାପୁରୀ ଶାଢ଼ୀ ବୋଲିକରି ଆମର୍ ନାଁଟି ଅଛେ। ବିଚିତ୍ରାପୁରୀ ଶାଢ଼ୀ ଦେଖିଦେଲେ ବୋଇଲେ ଇଟା ସମ୍ବଲପୁରୀ ପହେଚାନ୍। ଆମେ ଦିଲ୍ଲୀରେ ଯାଏସୁଁ ଯେ ବିଚିତ୍ରାପୁରୀ ଶାଢ଼ୀଟା ମୁଇଁ ପହେଲା ଓହ୍ଲେଇ ଦେସି ଷ୍ଟଲ୍ନ, ମୋର୍ ପ୍ରଦର୍ଶନୀ ଷ୍ଟଲ୍ନ। ଦେଖଲା ବେଲକେ ଏଟା ସମ୍ବଲପୁରୀ ପହେଚାନ୍ ବୋଲିକରି। ବର୍ତ୍ତମାନ ସମୟ ହେଲା ଯେ ବିଭିନ୍ନ ଷ୍ଟେଟ୍ରେ, ଅନ୍ୟ ଅନ୍ୟ ରାଜ୍ୟରେ ଅନେକ ଆମର ଡୁପ୍ଲିକେଟ୍ କାମମାନେ କଲେଣି। ସେମାନେ ତ ଫାଇନ୍ ଆର୍ଟ କରିପାରିବେ ନାହିଁ, ସମ୍ବଲପୁରର ଫାଇନ୍ ଆର୍ଟ କରିବା ସମ୍ଭବ ନୁହେଁ। ତାର କିଛି ନା କିଛି କପି କରି କରି ସେମାନେ ରଫ୍ ଆକାରେ ଡିଜାଇନଟା ତିଆରି କରିବେ। ସେ ନକଲ ବାହାରବାରଟା ଇଟା କାଲ୍ ହେଇଗଲା। ଆର୍ କାଁ କରି ଲୋକ୍ ହଜାର ହଜାର ଟଙ୍କା ଦେଇକରି ଘିନବେ? 100 ଟଙ୍କା ଦେଲେ ତ ଛପା ଶାଢ଼ୀ ଗୁଟେ ପିନ୍ଧି ପକଉଛନ୍, ସେ କିସ୍ମତଟା ବାହାରି ଯାଉଛେ। ତ ଧୀରେ ଧୀରେ କରି ଇ କଳାର ପତନ ହେଇଯାଉଛେ। ସେଇଟା ଗୁଟେ ପ୍ରଭାବ ପଡୁଛେ। ଦ୍ୱିତୀୟତଃ ନୂଆ ଯେନ୍ ପିଲା ପିଢ଼ି ବାହାରୁଛନ୍, ଇମାନେ ମାନେ ପାଠ ପଢ଼ାକେ ବେଶୀ କରି ଦେଖୁଛନ୍। ପାଠ ପଢ଼ିକରି ଚାକିରି କରବେ ଯେ। ଇଂଲିଶ ମିଡ଼ିୟମରେ ପଢ଼ଲେ ଆର୍ ହିନ୍ଦୀ ମିଡ଼ିୟମରେ ପଢ଼ଲେ ଆର୍ କିହେ ଇ କାମ କରବାର୍ ଲାଗି ଆର୍ କାହାର ବି ମନ୍ ନାଇଁ। ନା, ଇଣ୍ଟରେଷ୍ଟେଡ୍ ତ ସେମିତି ଗୋଟେ ମାନେ ପର୍ସନାଲି ଇଣ୍ଟରେଷ୍ଟେଡ୍ ନାହିଁ, ବଟ୍ କେତେବେଳେ ଯଦି କିଏ ଫ୍ରି ଅଛନ୍ତି ହେଲ୍ପ କରିବା ପାଇଁ, ମୁଁ କରୁଛି ଯେତେବେଳେ ମୋର ଫ୍ରି ଅଛି। ତାପରେ ଫାଇନ୍ ଆର୍ଟ କାମଟି କରବାର୍ ଲାଗି ବି ଲୋକଙ୍କର ଆର୍ ଇଚ୍ଛା ନାଇଁନ। ଯଦି କରବାର୍କେ ଯାଉଛନ୍ ବଏଲେ ହଲକା କାମ କରବେ, ଆର୍ ପ୍ରତିଦିନ ଯେନ୍ତା କରି ବେଶୀ କମାବେ। ଆର୍ ଫାଇନ୍ ଆର୍ଟ କରବାର୍କେ ଗଲେ ଆମେ ବି ଯଦି ଫାଇନ୍ ଆର୍ଟ କରମୁ, ବହୁତ ସମିଆ ଲାଗ୍ବା କରବାର୍ ଲାଗି। ଗୋଟେ ଶାଢ଼ୀ ବନାବାର୍ ଲାଗି ମାସେ ଲାଗ୍ବା, 1.5 ମାସ ଲାଗ୍ବା। ଆର୍ ଯଦି ଶସ୍ତା ଶାଢ଼ୀ ବନାମୁ ବଏଲେ କେନ୍ତା କରି ଗୁଟେ ଦିନେ ଗୁଟେ ଶାଢ଼ୀ ବନାବେ, ସେଇ ପ୍ଲାନ୍ ସମସ୍ତଙ୍କର। ଗୁଟେ ଦିନେ ପରିବାରଟା ଲାଗି ଗୁଟେ ଶାଢ଼ୀ ବନେଇଦେବେ। ଏଟା ପ୍ରଥମେ ଆମର୍ ଇ ସମ୍ବଲପୁର କୋଷ୍ଟାପଡ଼ାରେ କମ୍ ସେ କମ୍ 60-70ଟା ତନ୍ତ ଥିଲା, କିନ୍ତୁ ସେତେବେଳେ ସୋସାଇଟି ବି ଥିଲା, 30-40 ବର୍ଷ ତଲେ ସୋସାଇଟି ଥିଲା। ସେ ସୋସାଇଟିରେ ଏନ୍ତା ହିସାବରେ ସେମାନେ ଚଲାଲେ ଯେ ଆମର୍ ବୁଣାକାରର କିଛି ଲାଭ ହେଲା ନାଇଁ। ପଛେ ସୋସାଇଟି ବନ୍ଦ ହେଇଗଲା। ସେ ସୋସାଇଟି କମ୍ ସେ କମ୍ 4-5 ଲାଖ ଟଙ୍କା ବାକି ପଡ଼ିଗଲା। ତାରପରେ ଧୀରେ ଧୀରେ ବନ୍ଦ ହେଇଗଲା। 20-30 ବରଷ ବାଦ ଫେର୍ ଆମର୍ ଇ ଯେନ୍ 25ଟା ଥିଲେ ଯେତେବେଲେ, ସେତେବେଲେ ଆମେ ଫେର୍ ଗୁଟେ ସୋସାଇଟି କରବାର୍ ଲାଗି ଚାହିଁଲୁ। ଆର୍ ଯାଇକରି କଲେକ୍ଟରକେ କହେଲା ବେଲେ ସେ କଲେକ୍ଟର ବରଗଡ଼ ଅଫିସରେ କହିଦେଲେ। ବରଗଡ଼ରୁ ଲୋକ ଦୁଇଟା ଆସିଲେ, ସେମାନେ ଆମକୁ ଗୁଟେ SHG ଗ୍ରୁପଟେ ବନେଇଦେଲେ। SHG group ବନେଇକରି ସବୁ ସୁବିଧା କର୍ମୁ କହେଲେ। ଆର୍ ଦେଖଲା ବେଲେ ସରକାର ଯାହା ଫେସିଲିଟି ଦଉଛେ, ତାର୍ କିଛି କିଛି ମାତ୍ର ଦେଲେ। ଆମର୍ ବିକ୍ରି ବଟା ସବୁ ସୁବିଧା କରବାର୍ ଲାଗି କହିଥିଲେ, କିଛି ସୁବିଧା କଲେ ନାଇଁ। ସରକାର ତ ଅନେକ ପ୍ରକାର ଦଉଛନ୍, ଅନେକ ପ୍ରକାର ସହଯୋଗ କରୁଛନ୍, ଘର ଦ୍ୱାର ବି ବନେଇ ଦଉଛନ୍, ତାପରେ ସାମାନ ପାତି ବି ସବୁ ଦେବା ପାଇଁ ପଇସା ପତ୍ର ବି ଦଉଛନ୍, ସହଯୋଗ, ଅନେକ ପ୍ରକାର ଲୋନ୍ ଫୋନ୍ ବି କରି ଦଉଛନ୍, କିନ୍ତୁ ସେଟା ସବୁ ଗୋଟେ ପ୍ରହସନ ହେଇକି ରହିଯାଉଛି। ଖାଲି ମାର୍କେଟକେ ଦେଖିକରି ମାର୍କେଟରେ ଯେନ୍ତା ଚଲୁଛେ, ଥୋଡ଼େ ମୁଡ଼େ କଲେ କରବେ, ବହୁତ କମ୍। ମୋର୍ ଆଇଡ଼ିଆରେ ମିନିମମ୍ 20% କିମ୍ବା 25% ଯାକ, 20 କି 25% ଯାକ ବର୍ତ୍ତମାନ ସ୍ଥିତି ବଞ୍ଚି କରି ଅଛି, ବାକି ସବୁ ଗଲାନ, ଚାଲିଗଲାନ। ଆର୍ ଫାଇନ୍ ଆର୍ଟ ଯେନ୍ ସମ୍ବଲପୁରୀ ବୋଲିକରି ଥିଲା, ଯେନ୍ ପୁରୁଣା ଯେନ୍ ଲୁଗାର ଯେନ୍ଟା, ଯାହାକେ ସମ୍ବଲପୁରୀ କୁହାଯାଏ, ସେ ଜିନିଷ୍ ପୁରା ବର୍ତ୍ତମାନ ଲୁପ୍ତ ହେଇଗଲା। ଏ କଲାକେ ବଞ୍ଚେଇକି ରଖବାରଟା ଆଉ ସମ୍ଭବ ନୁହେଁ। ଯାହା ଆମେ ଦେଖଲୁନ, ଯାହା ଅଭିଜ୍ଞତାରେ ମୁଁ ଦେଖୁଛି, ଆଜ୍ ଦୀର୍ଘ 50 ବର୍ଷ ହେଲାନ ମୁଇଁ କରି ଆସୁଛେ ଏଇ କାମଟା। ମୁଇଁ ତ ମୋର୍ ବାବା ଠାରୁ ଶିଖିଥିଲି, ଆଉ ବର୍ତ୍ତମାନ ମୁଇଁ କରି ଆସୁଛେ। ମୋର୍ ପୁଅମାନେ ଯେତେବେଲେ କରବେ, ମୋର୍ ପୁଅ ପିଢ଼ିଟା, ସେମାନେ ଅଧା ଅଧା କାମ କରବେ। ତାପରେ ମୋର୍ ନାତିମାନେ ଯେତେବେଲେ କରବାର୍କେ ଯିବେ, ଆଉ ଏ କାମ ହେବ ନାଇଁ। ସେମାନେ ପୁରା ସମ୍ପୂର୍ଣ୍ଣ ବନ୍ଦ ହେଇଗଲା, ହେଥିରେ ଷ୍ଟପ୍ ହେଇଗଲା। ମୋର୍ ବୋଲିକରି ଯେନ୍ ଯାହା କହୁଛେ ମୁଇଁ, ଏଇଟା ମୋର୍ ନୁହେଁ, ପୁରା ସମାଜ ପାଇଁ ମୁଇଁ କହୁଛେ। ଆମର୍ ଯେନ୍ ରଙ୍ଗବତୀ ଗୀତ ଆର୍ ବାନ୍ଧ କଳାଟା ପୃଥିବୀ ବିଖ୍ୟାତ। ତ ଯେତେବେଲକେ ଐଶ୍ୱର୍ଯ୍ୟା ରାୟକେ କନିଆ କରିଗଲେ ଅମିତାଭ ବଚ୍ଚନ, ଦୁଇ ଖଣ୍ଡ ସମ୍ବଲପୁରୀ କପଟା ଘିନିକରି ନେଇଛନ୍, ପାଟ କପଟା, ଆର୍ ଫଲଦାନ କରି ଯାଇଛନ୍। ତ ଏତେ ଭାରତରେ ଏତେ ଶାଢ଼ୀ ଥିଲା, ନି ଘିନିଥିତେ କାଏଁ? କିନ୍ତୁ ଆମର୍ ବାନ୍ଧ କଳାର ମହତ୍ୱ ଅଛେ। ତ ସେଥିର୍ଟା ଇହାଦେ ଧୀରେ ଧୀରେ କରି ପତନ ଅଭିମୁଖୀ ହେଇଗଲାନ। ତେବେ ଇ କଳାକେ ବଞ୍ଚାବାର୍ ଲାଗି ଆମେ ଯଦି ଚାହେମା, ସଭେ କପଟା ପିନ୍ଧବାର୍ ଲାଗି ହେଲେ ହିଁ ଆମର୍ କଳାଟା ବଞ୍ଚିବା। କଳା ନି ବଞ୍ଚିଲେ କଳାକାର ନି ବଞ୍ଚି। ତେଣୁ ଇ କଳାକେ ଆମେ ବଞ୍ଚାବାର୍କେ ପଡ଼ଲା। କାଏଁଯେ ବଏଲେ ଇ କଳା ହଉଛେ ଆମର୍ ପୃଥିବୀ ବିଖ୍ୟାତ କଳା ଏ। ଏନ୍ତା ଭିନ୍ ଭିନ୍ କାର୍ଯ୍ୟକ୍ରମ ମାନକୁ ଦେଖିପାରବେ ପଶ୍ଚିମାଞ୍ଚଲ ଟିଭି ଥି। ୟୁଟ୍ୟୁବ୍ ଥି ପଶ୍ଚିମାଞ୍ଚଲ ଟିଭିକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ବେଲ୍ ବଟନ୍‌କେ ଦବଉନ୍। ନିଜର ମୋବାଇଲ୍ ଥି ପ୍ଲେ ଷ୍ଟୋର୍ ନୁ ଇ ଆପ୍‌କେ ଡାଉନଲୋଡ୍ କରୁନ୍, ଟାଇପ୍ କରୁନ୍ ପଶ୍ଚିମାଞ୍ଚଲ ଟିଭି, ଇନଷ୍ଟଲ୍ କରୁନ୍ ଆଉ ଦେଖୁନ୍ ଫ୍ରି ଜୀବନ ଭର। ଫେସବୁକ୍ ଥି ବି ଦେଖିପାରବେ ପଶ୍ଚିମାଞ୍ଚଲ ଟିଭି। ଏଟାକେ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ ବି କରୁନ୍। ଟ୍ୱିଟର ଥି ପଶ୍ଚିମାଞ୍ଚଲ ଟିଭିକେ ଫଲୋ କରୁନ୍। ଦୁସରା ସବୁ ସୋସିଆଲ ମିଡିଆ ଥି ବି ଦେଖୁନ୍ ପଶ୍ଚିମାଞ୍ଚଲ ଟିଭି। Voice of Paschimanchal, Paschimanchal.